ହ୍ୟାଲୋ ଫ୍ରେଣ୍ଡସ୍, ଜୟ ମାତା ଦି। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ। ଦେଖୁନ୍, ଆମେ କାଲି ଆମର୍ ଘରକେ ଆସ୍ଲୁ, ଆଉ ଇଟା ମୁଇଁ ଗୁଧା ଉଡ଼ା ସାରିକରି ଉପରକେ ଆସିଛେଁ କପଡ଼ା ସୁଖାମି ବୋଲି। ଆଉ ବାବୁମାନେ କହୁଛନ୍ କି ଚାଲ ଚାଲ, ବନକେ ଗାଧି ଯିମା ବୋଲଛନ୍, କହୁଛନ୍। ବେଲେ ର ଟିକେ ବୋଲଛେଁ ଇଟା, ଆଉ ରାମ୍ପି ରୁମ୍ପା ଟିକେ ହେସି ଆଉ ଯିମା ବୋ ବୋଲଛେଁ। ଦେଖୁନ୍, ଏବେ ବନକେ ଆସ୍ଲୁ, ଆଉ କେନ୍ତା ଗାଧୁଛନ୍ ବାବୁମାନେ ଯେ, କେଡ଼େ ସୁନ୍ଦର୍। ଆଉ ମୁଇଁ ଯେଭେ ବି ମୁଇଁ ଘରକେ ଆଏସି, ସବୁ ଥର ମୁଇଁ ବାବୁମାନଙ୍କୁ ଦିନେ ହେଲେ ମୁଇଁ ବନକେ ନେଇକି ଆଏସି, କାରଣ ବାବୁମାନେ ବାହାରେ ଗାଧବାର୍କେ ବହୁତ ପସନ୍ଦ, କାରଣ ସବୁବେଲେ ତ ଘରେ ଗାଧୁଛନ୍, କିନ୍ତୁ ବାହାରେ ଗାଧବାର୍ ଗୁଟେ ମଜା ଦୁସ୍ରା। ସେଥିର୍ଲାଗି ବୋଲି ମୁଇଁ ତାକୁ ନେଇକି ଆଏସି। ଆଉ ଦେଖ, କେତେ ସୁନ୍ଦର୍ ଗାଧୁଛନ୍। ଆଉ ଏବେ ଯଉଁ ଯିମା ଘରକେ। ଦେଖୁନ୍, ଘରେ ଆସ୍ଲୁ ବେଲେ କପଡ଼ା ସୁଖଉଛୁଁ ବେଲେ ବାବୁ କାଣା କରୁଛେ। ଇଟା ହେଲା ଦାଦାର୍ ପୁଅ, ମୋର୍ ଗୁଟେ ବୋଲି ଦାଦା, ତ ଆପଣମାନେ ଜାନିଛନ୍ ପ୍ରାୟ ଲୋକ୍, ଆଉ ଅଧା ନାଇଁ ବି ଜାନିଥିବେ, କିନ୍ତୁ ଅଧା ଲୋକ୍ ଜାନିଛନ୍ ଆମର୍ ଆଖର୍ ପାଖର୍। ଆଉ ତାଙ୍କର୍ ପୁଅ ଆମର୍ ବୁବେଶ୍, ତାର୍ ନାଁ ବୁବେଶ୍ କୁହନ୍ ତ, ଆଉ ସୁନୁ ବୋଲେ ଆମେ ଡାକ୍ସୁଁ। ଆଉ ଦେଖୁନ୍, କେନ୍ତା କପଡ଼ା ସୁଖଉଛେ, ଏଡ଼େ ଛୋଟ୍ ଛୁଆ ଆଉ ବହୁତ୍ ସ୍ମାର୍ଟ ଅଛେ। ତାର୍ କଥା ବହୁତ୍ ମିଠା, ଆପଣମାନେ ବି ତାହାକେ ଗାଏର୍ ଲାଗି ନାଇଁ ପାରନ୍। ମାନେ ଏତେ ସୁନ୍ଦର୍ କଥା ଲାଗିଦେବା ଯେ କେନ୍ସି କାମ୍ କଲେ ବି ଆପଣମାନେ ଚୁପ୍ ରହିଯିବେ ତାର୍ କଥାରେ। ତାର୍ କଥା ବି ଯେନ୍ତା କ୍ୟୁଟ୍, ତାର୍ ଚେହେରା ବି ଏନ୍ତା କ୍ୟୁଟ୍ ଆଉ ବହୁତ୍ ସ୍ମାର୍ଟ। ଆଉ ଦେଖୁନ୍, କେନ୍ତି ତଲେ ପଡ଼ିଯାଇଥିଲା ଯେ ଉପରେ ଉଠେଇଦେଲା। ଆଉ କପଡ଼ାଲତା ଶୁଖା ସରିଗଲା। ତାପରେ ମୁଇଁ ଠାକୁରଙ୍କୁ ଦର୍ଶନ କରବାକେ ଏଇଟା ଆସିଛେଁ, ଟିକେ ଦର୍ଶନ କରିଦେମା ଆଉ ତାପରେ ଖାନା ପିନା କର୍ମା। ଯୋଉ କାଣା କାଣା ହେଇଛେ ଯେ ଦେଖମା। ଦେଖୁନ୍, ଚକ୍କେଲ୍ ହେଇଛେ ଆଉ ଚଟନି ବନେଇଛନ୍ ଭାଉଜ। ଆଉ ଏଇଟା ଶ୍ରେୟାଂଶ ଖାଉଛେ, କେନ୍ତି ବସିଛେ, ଖାଉଛେ ଏକଲା। ଆଉ ଦେଖ, ବାବୁ ଆସ୍ଲା। ବାବୁ ପୁରା ନି କହ। ଦେଖ, ଥାବେ ଟିକେ ବି ରହେ ନାଇଁ। ଦେଖ, କେନ୍ତା ପଲେ ପଲେ ବୁଲୁଛେ। ତାର୍ ମାମା ବି ମାନେ ଖୁଆବେ ତାହାକେ ବେଲେ ନା, ମୋବାଇଲ୍ ନାଇଁ ଦେଲେ ଖୁଏଇ ନାଇଁ ପାରନ୍, କାରଣ ସେ ପଲେ ପଲେ ବୁଲୁଥିସି, ଥାବେ କେନ୍ସିନେ ବି ନାଇଁ ବସେ। ଆଉ ଦେଖୁନ୍, ମୁଇଁ ଏବେ ଖାଉଛେଁ। ଆଉ ସିଆଡ଼େ ବାବୁମାନେ ବସିଛନ୍, ବାବୁ ପଢୁଥିଲା, ବଡ଼୍ ବାବୁ। ଆଉ ଏଇଟା ସାନ୍ ବାବୁ ଖାଉଛେ ଇନେ ମୋର୍ ସାଙ୍ଗେ। ଆଉ ଭାଉଜ ତ ଘରେ ରନ୍ଧା ବଢ଼ାରେ ବ୍ୟସ୍ତ। ଆଉ ମା ଘରକେ ଆବାର ମଜା ଦୁସ୍ରା, ବସି ବସି ଖାବାର୍କେ ମାନେ ମନ୍ ଲାଗ୍ସି, କାରଣ କେନ୍ସିଟା କରବାର୍କେ ମନ୍ ନାଇଁ ଲାଗେ ମା ଘରକେ ଆଇଲେ। ସବୁବେଲେ ତ ଆମେ କରିକି ଖାଉଛୁଁ, ବାକି ମା ଘରେ ବସି ବସି ଖାଇଲେ ବଢ଼ିଆ। ଆଉ କିଛି କରବାର୍କେ ବି ଇଚ୍ଛା ଲାଗେନି, ବାକି ମା ଘରକେ ଆଇଲେ କଦିରିଆ କଦିରିଆ ଲାଗୁଥିସି। ମୋର୍ ଭାଉଜ ବି ମତେ କିଛି କରବାକେ ଦିଅନି, ବହୁତ୍ ବଢ଼ିଆଟେ। ଆଉ ମାନେ ଆମର୍ ଘରେ ସମସ୍ତେ ଭଲ୍, ମାନେ ମା ବି ବଢ଼ିଆ, ବାପା ବି ବଢ଼ିଆ, ଆଉ ମୋର୍ ଦାଦା ବି ବହୁତ୍ ବଢ଼ିଆ, ମୋର୍ ଭାଉଜ ବି ବହୁତ୍ ବଢ଼ିଆ। ଆଉ ଦେଖୁନ୍, ଇଆଡ଼େ ବାବୁମାନେ ପାଠ ପଢୁଛନ୍ ଏବେ ଖାଇସାରି ଦେଇକିରି। ଆଉ ବଡ଼ ପଢ଼ିକି ଇଟା ଆସ୍ଲା ବାବୁକେ ଖେଲାବାର୍ ଲାଗି। ଆଉ ଇଆଡ଼େ ସୁନୁ ଆମର୍ ପାଠ ପଢୁଛେ, ଇଆଡ଼େ ଶ୍ରେୟାଂଶ ଡ୍ରଇଂ କରୁଛେ। ଦେଖୁନ୍, କେନ୍ତି ପାଠ ପଢ଼ା ହଉଛେ ଯେ, କାଏଁଥି କରୁଛନ୍ ଯେ। ଯେତେ ଗାଡ଼ି ମଟର୍ ଯେତେ ଜାଣା ହେଲେ ବି ସବୁ ଧରିକି କେଚେଡ଼େଇ ଦେସି ଆମର୍ ବାବୁ। କିଛି ନାଇଁ ମାନେ, ଜାଣା ଧରିଥିବା କେଚେଡ଼େଇ ଦେବା। ଆଉ ଦେଖୁନ୍, ଇଆଡ଼େ ବାପା କେନ୍ତା ଆମର୍ ରାନୀକେ ଗୁଧଉଛନ୍। କେନ୍ତା ଗାଧୁଛେ ଦେଖୁନ୍ ରାନୀ। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍।